ଧଡ଼ିରେ। ଦେଖୁନ୍ କେତେ ଚଉଡ଼ା ଧଡ଼ି, 10 ଇଞ୍ଚି ବର୍ଡରରେ। ଏଥି ବି ବ୍ଲାଉଜ ପିସ୍ ଆଏବା। ଇଟା ମାତ୍ର 1800 ଟଙ୍କା ଲାଗ୍ବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 1800 ଟଙ୍କା। ୱିଥ୍ ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସିଯିବା। ପର୍ପଲ କଲର ଆର୍ ରାମା ଗ୍ରୀନ କଲର ଦେଖେଇଥିଲା। ଇଟା ରେଡ୍ କଲର ଆସିଛେ। ଇଟା ରେଡ୍ କଲର। କଲସ ଡିଜାଇନ ଅଛେ ଦେଖୁନ୍, ଆଉ ଷ୍ଟାର ସପ୍ତା ଅଛେ ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀ। ଏଥି ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍, ଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ମାତ୍ର 5600 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, କିଛି ନା ହେଲେ 7-8 ହଜାର କେ ବଲବେ ଦେଖୁନ୍ ପିନ୍ଧିଦେବେ, ଲେକିନ୍ ଦେଖୁନ୍ 5600ରେ ବେଲେ ପୁରା ଶସ୍ତାରୁ ବି ଶସ୍ତା ଦାମରେ ଦେଖୁନ୍ ଆପଣମାନେ। 5.5, 6ରେ ବିକିଥିଲା। ଇହାଦିନି ଇଟା ମାତ୍ର ଘଟି କରି ହଉଛେ 5200 ଟଙ୍କା। ଦେଖୁନ୍, ମାତ୍ର 5200 ଟଙ୍କା ଦେଖୁନ୍, ନମ୍ବର ୱାନ୍ କ୍ୱାଲିଟିର ଆପଣମାନେ ଡବଲ ଧଡ଼ି ନେଇ ପାରବେ ଦେଖୁନ୍। ଇଟା ଧଡ଼ି ବି ଦେଖୁନ୍, ପାଟ ଧଡ଼ି ଅଛେ, 5200 ଟଙ୍କାରେ। ଦେଖୁନ୍, ତାର ଯୁଡ଼େ କଲର। ଡିଜାଇନ ଅଛେ ଦେଖୁନ୍, କେଡ଼େ ବଢ଼ିଆ ଡିଜାଇନ ଅଛେ। ଇଟା ତ 4000, 4500 କମ୍ ନାଇଁ ହେଇଥିବା, ଯେନ୍ତା ଦିଶୁଛେ। ହେଇ ଆଞ୍ଚଲ ଇତାର ଦେଖୁନ୍। କଲସି ଡିଜାଇନ ଅଛେ। 4000, 5000 ନେବାରେ ଦରକାର ନାଇଁ ନ, ଇତେ ବ୍ଲାଉଜ ପିସ୍ ନା ଆସେ ଆଜ୍ଞା। ହଁ। ମାତ୍ର 3000 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, 3000 ଟଙ୍କା, ପେପର ବର୍ଡର ଥାନ କେନ୍ତା ଦିଶୁଛେ ଦେଖୁନ୍, ସପ୍ତା କାମ କେନ୍ତା ଯେ। ତାର ଆଗରୁ ତ ଆମେ ଭିଡିଓ ମାନକୁ ଦେଖେଇଛୁଁ, ହପ୍ତେ ଆଗରୁ ବି ଦେଖେଇଛୁଁ ଇଟା। 6000 ଟଙ୍କା, 6000 ଟଙ୍କା ବୋଲି କରି କହି କହି କରି ବିକିଛୁଁ। ଇହାନି କେତେ ଅଛେ? ମାତ୍ର 5600 ଟଙ୍କା। ଦେଖୁନ୍, ପୁରା ହାତୋ ହାତ, ପୁରା ଫ୍ଲାଟ ଡିସକାଉଣ୍ଟ ଦେଖୁନ୍, 400 ଟଙ୍କା ଆପଣ ପୁରା ଅଫର ରେଟ୍ ଦେଖୁନ୍। ଗଲା ହପ୍ତା ଭିଡିଓ ବି ଦେଖିଥିବେ, 6000 ଛଡ଼ା ହେଇଥିଲା। ଇଟା ବି 5000, ଆର ଥର ବହୁତ ଡିମାଣ୍ଡ ହେଇଥିଲା। ବହୁତ ଭାଇରାଲ। ଡବଲ ସପ୍ତା। ଡବଲ ସପ୍ତା ଦେଖୁନ୍, ରାମା ଗ୍ରୀନ କଲର ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡି ଦେଖୁନ୍। ମାତ୍ର 4300 ଟଙ୍କା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଥାଇକରି। ପୁରା ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଶୀତଳ ଷଷ୍ଠୀର ଆପଣମାନଙ୍କୁ ସମସ୍ତଙ୍କୁ ଗୁରଦୁରଟେ ଶୁଭେଚ୍ଛା, ଶୁଭକାମନା। ଆଉ ଆଜିକା ମୁଇଁ ଫେର୍ ନନ୍ଦପଡ଼ାରେ ଅଛେ, ଆଉ ଆପଣମାନଙ୍କୁ ସମସ୍ତଙ୍କୁ ନିଉତା ରହେଲା, ଏଇ ଆମର ନନ୍ଦପଡ଼ାକେ ସମସ୍ତେ ଶୀତଳ ଷଷ୍ଠୀ ଦେଖି ଆସୁନ୍। ସମ୍ବଲପୁର ଶୀତଳ ଷଷ୍ଠୀ ତ ଜାନୁଥିବେ ନନ୍ଦପଡ଼ାରେ କେତେ ଫେମସ୍ ହେ, ଆର୍ ନନ୍ଦପଡ଼ାରେ ହିଁ ତାଙ୍କର ଦୁକାନ ଅଛେ, ଆର୍ ନନ୍ଦପଡ଼ା ଦୁକାନକେ ବି ଆସିକରି ଆପଣମାନେ ଏଇ ଅଫରର ଫାଇଦା ଉଠେଇକି ନେଇପାରବେ ସମ୍ବଲପୁର ଶାଢ଼ୀ। ଆର୍ ଶୀତଳ ଷଷ୍ଠୀ ବି ଦେଖି ନେବେ, ଆଜିକା ବାବାଙ୍କର ବରାତ ବାହାରୁଛେ, ଆଉ ଆପଣମାନେ ସେଟା ଦେଖିକରି ଯିବେ। ସେଥିର୍ଲାଗି ବୋଲେ ଆପଣମାନଙ୍କୁ ସମସ୍ତଙ୍କୁ ନେଉତା ରହେଲା। ଆଉ ଆଜିକା ଏକ୍ସକ୍ଲୁସିଭ ଫେର୍ କା ଶିବାନୀ ମେହେର ନାନୀଙ୍କର ଦୁକାନକେ ପହଞ୍ଚିଲିନ, ଯେହେତୁ ଏଟା ଶୀତଳ ଷଷ୍ଠୀ ସିଜନ ଚାଲିଛେ, ପୁରା ଗ୍ରାଣ୍ଡ ଅଫରରେ ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ, ଯେନ୍ ରେଟ୍ରେ ମିଲୁଛେ ଆର୍ ଯେନ୍ କ୍ୱାଲିଟିର ଶାଢ଼ୀ ମିଲୁଛେ, ଆପଣମାନେ ଘିନବାର ମନ ନାଇଁ ଥିଲେ ବି ଘିନି ନେଇଯିବେ, ହେନ୍ତା ହେନ୍ତା ଶାଢ଼ୀ ମାନେ ଆସିଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଶିବାନୀ ମେହେର ନାନୀଙ୍କର ଦୁକାନ ସମ୍ବଲପୁର ନନ୍ଦପଡ଼ାରୁ। ଦେଖୁନ୍, ତାଙ୍କର ଦୁକାନଟା କିଛି ଏନ୍ତା ପ୍ରକାରରେ ଥିସି, ଆପଣମାନେ ଏବେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, ସମ୍ବଲପୁରୀ ଶାଢ଼ୀର ପୁରା ଯେନ୍ ଭେରାଇଟିର ଖୁଜବେ ସବୁ କଲେକ୍ସନ ଆପଣମାନେ ପାଇବେ, ଦେଖବାର୍ ଲାଗି ପାଇବେ। ଆଉ ଇହାନି ତ ଜାଣିଥିବେ କେତେ ଡିମାଣ୍ଡ ରହୁଛେ ସମ୍ବଲପୁରୀ ଶାଢ଼ୀ, ଆଉ ସବୁଠୁ ଭଲ୍ ଜାଗା ବେଲେ ଇଟା ହିଁ। ଆପଣମାନେ ଆସିକି ତାଙ୍କର ଦୁକାନକେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ବାଛି ବାଛି ନେଇ ପାରବେ। ତ ଯାଉନ୍ ତାଙ୍କରନୁ ଦେଖମା କେନ୍ତା ଅଛେ ଶାଢ଼ୀ ଅଛେ, କାଣା ଅଛେ, କେତେ ପ୍ରାଇସ୍ରେ ମିଲୁଛେ। କଲେକ୍ସନ କିଛି ଏନ୍ତା ପ୍ରକାର ଅଛେ, ତ ଯାଉନ୍ ତାଙ୍କରନୁ ପଚରାମା। ତ ଆଜ୍ଞା, ଫେର୍ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଷଷ୍ଠୀ ଲାଗି କାଣା ସମସ୍ତଙ୍କୁ ଡାକୁଛନ୍ କି ନାଇଁ? ମୁଇଁ ତ କହୁଛେଁ, ହଁ। ମୋର୍ ଦୁକାନକେ ଶାଢ଼ୀ ଘିନି ନାଇଁ ଆଇବେ ଆଜ୍ଞା। ଷଷ୍ଠୀ ଦେଖି ଆସୁ। ସମସ୍ତେ ହସି ଖୁସିରେ ଥାଇ କରି, ହଁ। ବଢ଼ିଆ ସେ ଥାଇ କରି, ନନ୍ଦପଡ଼ା, ଝାଡ଼ୁଆପଡ଼ା, ହଁ। କେ ଶୀତଳ ଷଷ୍ଠୀ ଦେଖି ଆସୁନ୍ ପହେଲା। ଦେଖି ଆସୁନ୍। ଶାଢ଼ୀ ଘିନବାର ଜରୁରୀ ନାଇଁ। ଆସୁନ୍ ନା ଆସୁନ୍, ପହେଲା ଷଷ୍ଠୀ ଦେଖି ଆସୁନ୍। ଆସୁନ୍ ନା ଆସୁନ୍ ଆମର୍ ଦୁକାନକେ, ଷଷ୍ଠୀ। ଆମେ ଖୁସ୍ ହଉଁ, ହଁ। ଲେକିନ୍ ପହେଲା ଶୀତଳ ଷଷ୍ଠୀ ଦେଖି ଆସୁନ୍। ଇଟା ଦେଖୁନ୍, ଆଜ୍ଞାଙ୍କର ନେଉତା ରହେଲା, ଆପଣମାନେ ସମସ୍ତେ ଷଷ୍ଠୀ ଦେଖି ଆସୁନ୍, ଯେହେତୁ ଷଷ୍ଠୀ ସିଜନ ଚାଲିଛେ, ଆପଣଙ୍କର ଲାଗି ସ୍ପେଶାଲ, ଆପଣଙ୍କର ଲାଗି ଆଜ୍ଞା ନେଉତା ଦେଲେ। ତ ଆଉ ଆମର୍ ସବକର୍ନୁ ପୁର୍ନା, ହଁ। 400 ବରଷ ପୁର୍ନା, ହଁ। ଶୀତଳ ଷଷ୍ଠୀ ଯାତ୍ରା ନନ୍ଦପଡ଼ା ନୁ ହିଁ ବାହାରସି। ନନ୍ଦପଡ଼ା ଆଉ ଫାର୍ଷ୍ଟ ଷ୍ଟାର୍ଟିଂ ଯାତ୍ରା, ସମ୍ବଲପୁରର ଫେମସ୍ ଯାତ୍ରା। ଫେମସ୍ ଯାତ୍ରା ନା, ସେ ପାଖେ ହିଁ ଆଜ୍ଞାଙ୍କର ଦୁକାନ। ଆଉ 2 ନମ୍ବରରେ ଝାଡ଼ୁଆପଡ଼ା ବାହାରସି। ଝାଡ଼ୁଆପଡ଼ା ବାହାରସି। ଦେଖୁନ୍, ଇଟା ହେଲା ଦେଖୁନ୍, ଷଷ୍ଠୀର କିଛି ଇତିହାସ ବି ଆଜ୍ଞା ଟିକେ କହିଦେଲେ, ଯେହେତୁ ପଡ଼ା ନୁ ଅଛନ୍, ପାଖେ ହିଁ ଅଛେ ତାଙ୍କର ଦୁକାନ, ସେଥିର୍ଲାଗି ବୋଲି କହିଦେଲେ, ଆପଣଙ୍କୁ ଡାକିଦେଲେ, ଆପଣମାନେ। ଆଉ ଯେନ୍ଟା ବି ଅଛେ ଆମର ଇଟା ଶୀତଳ ଷଷ୍ଠୀ କମିଟି ହଲ୍ ଯେନ୍ଟା ଅଛେ, କ୍ଲବ୍। ଏଇ କ୍ଲବ୍, ହଁ। ତାଙ୍କର କ୍ଲବର ଉପରେ ଆମର ଦୁକାନଟା। ତାଙ୍କର ଦୁକାନଟା ହିଁ ଅଛେ। ଦେଖୁନ୍, କେତେ ବଢ଼ିଆ ଲୋକେସନରେ ଅଛେ। ଆପଣମାନେ ଆସୁନ୍, ଶାଢ଼ୀ ଘିନିକରି ବି ନେବେ, ଷଷ୍ଠୀ ବି ଦେଖିକରି ଯିବେ, ଦୁଇଟା ଫାଇଦା। ନାଇଁ, ଶାଢ଼ୀ ଘିନବାର ଜରୁରୀ ନାଇଁ ନ। ପହଲା ଦେଖି ଆସୁନ୍। ପହଲା ଦେଖି ଆସୁନ୍। ତ ଏଟା ହେଲା, ଦେଖୁନ୍, ଆପଣଙ୍କର ମେସେଜ। ତ ଯେହେତୁ ଆମର ଭିଡିଓଟା ଶାଢ଼ୀର ଭିଡିଓ, ଫିର୍ ବି ଶାଢ଼ୀର ଭିଡିଓ ଯେନ୍ତା କଲେ ବି ଦେଖମା, ଆପଣଙ୍କୁ ନେଉତା ଦେଲେ। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା, ଷଷ୍ଠୀ ଅଫର ଯେହେତୁ ଚାଲିଛି? ଆଜି ସବୁ ଟିକେ ଟିକେ ଦେଖାମା। ସବୁ ଟିକେ ଟିକେ ଆଇଡିଆ ଖାଲି ଦେଇଦେମା, ଏନ୍ତା ମିଲସି, କାଣା ମିଲସି ବୋଲି। ଆଜି ଗୁଟେ ସବୁ ଘରେ ତ ନୂଆ କମର ପେ ଅଛନ୍, ଶାଢ଼ୀ ମାନେ ଘିନବାର୍ ଲାଗି ଭାବୁଛନ୍, କେନ ଘିନମୁ, କାଣା ଘିନମୁ ବୋଲି। ଦେଖୁନ୍, ଏଇଟା ଗୁଟେ ବଢ଼ିଆ ଜାଗା, ଆପଣମାନେ କେନ୍ତା କେନ୍ତା ଭେରାଇଟି ନେମି ବୋଲୁଛନ୍। ଆମେ ଆଗରୁ ଶାଢ଼ୀ ଦେଖିଥିଲା। ଏଇଟା ଗୁଟେ ଶାଢ଼ୀ ଦେଖିଥିଲା। ହଁ। 1350 ଟଙ୍କାରେ। 1350 ଦେଖିଥିଲା ଏଇଟା। ମାଛ ଧଡ଼ି। ମାଛ ଧଡ଼ି, ବ୍ଲାଉଜ ପିସ୍ ଥାଇ କରି ଏଇଟା ଆଗରୁ ବି ଦେଖିଥିଲା, ଆଜି ବି ଗୁଟେ ମୁଇଁ ଏଇଟା ଦେଖଉଛେଁ। ଏଇଟା ମୋର୍ ଦେଖାବାର କାରଣ ଏଇଟା, ହଁ। ତାର ଆଉ ଗୁଟେ ଭେରିଏସନରେ ବାହାର କରାହେଇଛେ। ଏଇଟା ଚଉଡ଼ା ଧଡ଼ିରେ। ଚଉଡ଼ା ଧଡ଼ିରେ ଆସିଗଲା ଦେଖୁନ୍। ଏ ଚଉଡ଼ା ଧଡ଼ିରେ। ଦେଖୁନ୍ କେତେ ଚଉଡ଼ା ଧଡ଼ି, 10 ଇଞ୍ଚ ବର୍ଡରରେ। ଏଥି ବି ବ୍ଲାଉଜ ପିସ୍ ଆଏବା। ଇଟା ମାତ୍ର 1800 ଟଙ୍କା ଲାଗ୍ବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 1800 ଟଙ୍କା। ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, 1800 ଟଙ୍କାରେ ଦେଖୁନ୍। ମାତ୍ର 1800 ଟଙ୍କାରେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ଧଡ଼ି କମ୍ ଦେଖୁନ୍, ମାଛ ଧଡ଼ି ଅଛେ, ବହୁତ ବଢ଼ିଆ ଶସ୍ତା ଶସ୍ତାରେ ମିଲୁଛେ ଶାଢ଼ୀ ମାନେ ଦେଖୁନ୍। ଦେଖୁନ୍। ଇଟା ବି 1800 ଟଙ୍କାରେ ଆଏବା। ଇଟା ବି ଦେଖୁନ୍, 1800 ଟଙ୍କାରେ ଆସିଯିବା। ଯୁଡ଼ି ଯୁଡ଼ି ବୋଲବେ, ଯୁଡ଼ି ଯୁଡ଼ି ମିଲିଯିବା। ସବୁଥି ବ୍ଲାଉଜ ପିସ୍ ଆଏବା। ସବୁଥି ବ୍ଲାଉଜ ପିସ୍ ଆସବା। ଦେଖୁନ୍, ଯୁଡ଼ି ବେଲେ ବି ଯୁଡ଼ି। ଯୁଡ଼ି କାଣା, ତିନ୍ ତିନ୍ଟା ବେଲେ ବି ମିଲିଯିବା। ଦେଖୁନ୍, ମାତ୍ର 1800 ଟଙ୍କା। ଦେଖୁନ୍, ମାତ୍ର 1800 ଟଙ୍କା ଲେଖା। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ଫ୍ରେଶ କଲେକ୍ସନ ଆନିକି ରଖିଦେଲେ ନ, ଷଷ୍ଠୀ ଲାଗି, ରଜ ଲାଗି। ଦେଖୁନ୍, ଆପଣମାନେ ଆସିକିରି ନୂଆ ନୂଆ କଲେକ୍ସନ ଆସିଯାଇଛେ। ଦେଖୁନ୍, ଇଟା ଗୁଟେ ଶାଢ଼ୀ ଦେଖୁନ୍, ମାତ୍ର କପଡ଼ା ଖୋଜୁଥିବେ କେନ୍ତିନୁ ବି, 1700 ଟଙ୍କାରେ। ମାତ୍ର। ଦେଖୁନ୍, ପୁରା ସାଇନିଂ ଆଉଛେ। ଦେଖୁନ୍, ପାଟ ଧଡ଼ି 1700 ଟଙ୍କାରେ। ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଅଛେ। 1700 ଟଙ୍କାରେ। ଭରି ଯିବେ। 1700 ଟଙ୍କାର ଭେରାଇଟି ଦେଖୁନ୍, କେନ୍ ଭେରାଇଟି, କେନ୍ କଲେକ୍ସନ, ଯେନ୍ତାଟା ଖୁଜବେ ଦେଖୁନ୍, ମିଲି ଯାଉଛେ। 1700 ଟଙ୍କା। 1700 ଲେଖା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଅଛେ ଦେଖୁନ୍, 1700 ଲେଖା। ଏଟା ଦେଖୁନ୍, ୟେଲୋ କଲର। 1700 ଟଙ୍କା। କେତେ ସାରା କଲର ଅପସନ ଆଭେଲେବଲ ଅଛେ ଦେଖୁନ୍, ଯେନ୍ଟା ନେବେ 1700 ଲେଖା, ଷଷ୍ଠୀ ଅଫର। 1700। 1700 ଟଙ୍କା। 1700। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 1700 ଟଙ୍କା। 1700 ଟଙ୍କା। ଏଇଟା ବି ଦେଖୁନ୍, 1700 ଟଙ୍କା। ସବୁ ଏଇଟା 1700 ଟଙ୍କାର। ଯେନ୍ଟା ନେବେ ଦେଖୁନ୍, 1700। ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗୁଛେ, ଅନଲାଇନ ବି ମଗେଇ ପାରବେ, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ଏମିତି ଥାନଟା ବି ନେବେ ବେଲେ ଥାନର ବି 1700। ଥାନ ଶାଢ଼ୀ ବି ଆଭେଲେବଲ ଅଛି। ବଣ୍ଡଲ ବାଟେ ନେବେ ବେଲେ ବଣ୍ଡଲ ବାଟେ। ବଣ୍ଡଲ ବାଟେ ବି ମିଲିଯିବା। ଦେଖୁନ୍, ଯେନ୍ଟା ନେବେ 1700 ଲେଖା। 1700 ଟଙ୍କା। ଏଇଟା ଭେରାଇଟି ଖାଲି ଦେଖା ହେଲା, ଷ୍ଟକ୍ ତାକର୍ ବହୁତଟେ ଅଛେ। ଏଇଟା ମାନେ ପୁରା ଟୋଟାଲ ଅଛେ। ଜନେ ବିକମି ବେଲେ ବି, ନେମି ବେଲେ ବି ଆସିକି ନେଇ ପାରବେ। ଆମର ଇନୁ ଯେ ବିକବାର୍ ଲାଗି ନେବେ, ତାଙ୍କୁ ଟିକେ କିଛି କମ୍ ବି ପଡୁସି। ସେମାନେ ନେଇକି ଆରାମସେ ବିକି ପାରବେ ବଢ଼ିଆ ସେ। 1700। 1700। ଇନୁ ଆମର ଇ ଟାଇପର 700 ଟଙ୍କାରେ ବି ଆସି ଯାଏସି। 700 ଟଙ୍କା, 500 ଟଙ୍କାନୁ ଶୁରୁ ହେସି ବୋଲି ତ ସମସ୍ତେ ଜାନିଛନ୍ ଆମର ଇନୁ। ପହଲା ହିଁ ଦେଖିଥିଲେ 500 ଟଙ୍କିଆ ଶାଢ଼ୀ, କେହି କାହିଁ ଦେଖବାର୍ ଲାଗି ନାଇଁ ମିଲେ। ତାପରେ ଏଇଟା ଦେଖୁନ୍। ଦୁଇ ପିଢ଼ି ସପ୍ଟା ଥାଇ କରି। ଏଇଟା ଦେଖୁନ୍, ଆଞ୍ଚଲ ବି ଦେଖୁନ୍। ପୁରା ଫିନିସିଂ ଅଛେ ଦେଖୁନ୍, ଧଡ଼ି ବି କେତେ ବଢ଼ିଆ। ମାତ୍ର 3200 ଟଙ୍କାରେ ଆଏବା। ଶାଢ଼ୀର କ୍ୱାଲିଟି ଦେଖୁନ୍, ସପ୍ଟା ଡବଲ ଥାଇ କରି 3200 ଟଙ୍କାରେ ମିଲବାଟା ବହୁତ ହି ଶସ୍ତା ଅଛେ। ଦେଖୁନ୍, ଯେନ୍ ମାନେ ବି ନେବେ, ଉଠାବା ତାହାକୁ। ତାରପରେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଇ ଟାଇପର ନେବେ। ଏଇଟା ଦେଖୁନ୍ ଆଞ୍ଚଲ। ଆର ତାର ବଡି। ତାର ବଡି ଏନ୍ତି ଆଏବା। ଏଇଟା ମାତ୍ର 2500 ଟଙ୍କାରେ ଆଏବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ କ୍ୱାଲିଟି ଦେଖୁନ୍, ମାତ୍ର 2500 ଟଙ୍କାରେ। ଏଇଟା ଗୁଟେ ଦେଖୁନ୍। ମୟୂର ଡିଜାଇନରେ ଅଛେ। ମୟୂର ଡିଜାଇନ ଅଛେ, ଦେଖୁନ୍, ୟେଲୋ କଲରରେ ଅଛେ, ମୟୂର ଡିଜାଇନ ଅଛେ, ଦେଖୁନ୍ କେତେ ବଢ଼ିଆ ଫାଇନ୍ କ୍ୱାଲିଟି। ମାତ୍ର 2400 ଟଙ୍କାରେ ଆଏବା। ଦେଖୁନ୍ ଆଞ୍ଚଲ, ଏଟା ତାର ବଡି। ଏଇଟା ସବୁ ସ୍ପେଶାଲ ଆମର ରଜ ଲାଗି ବି ନେଇ ପାରବେ। ମାତ୍ର 2400, ରଜରେ ବି ତ ବହୁତ ସେ। ରଜ ଲାଗି ବି ନେଇ ପାରବେ। ଇହାଛିନେ ଆମର ବିହାଘରିଆ ବି ନୁହେଁ ସରେ। ବିହାଘର ବାହୁଡ଼ା ରଥ ଯାତ୍ରା ତ ବିହା ଅଛେ। ବିହାଘରିଆ ପାର୍ଟି ତ। ଯେନ୍ ମାନେ ଆସିକରି ବିହାଘର ଲାଗି ବି ନେଇ ପାରବେ। ଏଇ ଟାଇପର ଯୁଡ଼ି ଯୁଡ଼ି ବି ମିଲି ଯାଏସି। ଦେଖୁନ୍, ଏଇ ଟାଇପର ବି ଅଛେ। ମାତ୍ର 2500 ଟଙ୍କାରେ। ଦେଖୁନ୍, ମାତ୍ର 2500 ଟଙ୍କାରେ। ଦେଖୁନ୍, ଏମିତି ଡବଲ ଧଡ଼ି ଇଟା ନେବେ। ମାତ୍ର 2800 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ମାତ୍ର 2800 ଟଙ୍କାରେ। ଇଟା ଗୁଟେ ପିଙ୍କ କଲରର ଦେଖୁନ୍। 2800 ଟଙ୍କା। ଦେଖୁନ୍, କେତେ ବଢ଼ିଆ ପିଙ୍କ କଲର ଦେଖୁନ୍, ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କା। ଦେଖୁନ୍, ଇଟା ଲାଇଟ୍ କଲରରେ ନେବେ ଏମିତି। 2600 ଟଙ୍କା। ଦେଖୁନ୍, 2600 ଟଙ୍କା। ଦେଖୁନ୍, ଲାଇଟ୍ କଲର ଅଛେ, ରେଡ୍ କଲର ଧଡ଼ି ଆଞ୍ଚଲ, ଏମିତି ଯୁଡ଼ି ବି ଆଉ ପରଭା ଡିଜାଇନ ଅଛେ। ଦେଖୁନ୍, ଯୁଡ଼ି ଯୁଡ଼ି ବି, ଯୁଡ଼ି ବି ମିଲିଯିବା। ବିହାଘରିଆ ଲାଗି ଯେନ୍ଟା କହୁଥିଲେ ସେ ଆଜ୍ଞା। ଦେଖୁନ୍, ଇଟା ସବୁ ଇଟା ଯୁଡ଼ି ହେ। ଆମର ପାଖେ ଗୁଟେ ଯୁଡ଼ି ଷ୍ଟକ୍ ନାଇଁ ରହେ, ଶହ ଶହ ପିସ୍ ରହେ। ଶହ ଶହ ପିସ୍ ରହେ। 300 400 ପିସ୍ ରହେ। ଯୁଡ଼ି ବାଟେ ବି କହିଲେ ବି ମିଲିଯିବା। ଦେଖୁନ୍, ତାପରେ କିଛି ଥାନରେ ବି ଦେଖେଇଦେମି। ଆଜି ମୁଇଁ ସ୍ପେଶାଲ ଖାଲି ଦେଖଉଛେଁ, ଆମେ କମ୍ ରେଟ୍ରେ ଟିକେ ଦେଖମା। ସମସ୍ତେ ତ ଉଞ୍ଚା ରେଟ୍ରେ ଇଟା କରି ନାଇଁ ପାରନ୍। ଇଟା 4000 ଟଙ୍କାରେ ଆଏବା। ଦେଖୁନ୍, ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଏନ୍ତି ଆଏବା। ବ୍ଲାଉଜ ପିସ୍ ବି ଆସବା ଦେଖୁନ୍, ଏନ୍ତି ବଢ଼ିଆ। ଆର 4000 ଟଙ୍କା ଫିନିସିଂ ଦେଖୁନ୍। ପୁରା 120, 120, 120 ସୂତା ଦୁହି ପୀଠ ନାଇଁ? 120, 120। 120, 120 ସୂତା ଦେଖଲେ ହିଁ ଜଣା ଯାଉଛି କେତେ ସ୍ମୁଥ ଲାଗୁଛି, କେତେ ଫାଇନ୍ କ୍ୱାଲିଟି। ଏଇଟା ଦେଖୁନ୍, ସେ ଇଂଲିଶ କଲରରେ ବି ଅଛି ଦେଖୁନ୍, ପେପର ବର୍ଡର ଥାନ, କେତେ ବଢ଼ିଆ ଡିଜାଇନଟେ। ଯେ ପୁରା ଜେଣ୍ଟଲ ଅଫିସିଆଲ ପ୍ୟାଟର୍ନରେ ପିନ୍ଧବାର୍ ଲାଗି ଚାହୁଁଛନ୍। ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆର ତାର ବଡି ଦେଖୁନ୍। ଏଟା ଷ୍ଟାରରେ ଅଛେ। ଷ୍ଟାର ଡିଜାଇନରେ ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସପ୍ତା ତ ନୁହେଁ, ସେ ଡିଜାଇନରେ ଅଛେ। ଷ୍ଟାରରେ ଅଛେ ଏଇଟା। ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 3800 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, 3800, ମୁଇଁ 4500, 5000 କହେବେ କେଁ ବୋଲି। ଦେଖୁନ୍, 3800 ଟଙ୍କାର ଶାଢ଼ୀ। ଦେଖୁନ୍, ବହୁତ ପିଙ୍କ କଲରର ବହୁତ ଭାଇରାଲ ଡିଜାଇନଟେ। ପିଙ୍କ କଲରର ବହୁତ ଡିମାଣ୍ଡ ଅଛି ଆଉ ବହୁତ ଭାଇରାଲ ଅଛି ଦେଖୁନ୍। ଟେରାକୋଟାରେ ଅଛେ। ଟ୍ରାଭେଲ୍ସ ଡିଜାଇନ କେନ୍ଟା। ବଢ଼ିଆ ଲାଗୁଛେ ବି। ଦେଖୁନ୍, ଆଁଚଲ୍ ବି ଦେଖୁନ୍ ଇଟା। ଏଟା ହେଲା ଆଁଚଲ୍, ଲକ୍ଷ୍ମୀ ପାଦ ଡିଜାଇନ ଅଛେ ଆଁଚଲ୍। ଆଉ ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ଘର ଡିଜାଇନ ଟାଇପର ଅଛେ। ମାତ୍ର 3600 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3600 ଟଙ୍କା। ଦେଖୁନ୍, ଯେନ୍ ମାନେ ବି ନେବେ, ବହୁତ ହି ବଢ଼ିଆ ଲାଗବା ଶାଢ଼ୀଟା। ଦେଖୁନ୍, ଇଟା ବି ଗୁଟେ ଇଂଲିଶ କଲର ହେ। ଏ ମେହେନ୍ଦି ଆଉ ଇଂଲିଶ କଲର ମିକ୍ସରେ ଅଛେ। ଦେଖୁନ୍, ଆଁଚଲ୍ ବି ଦେଖୁନ୍। ଦେଖୁନ୍, ଏଟା ହେଲା ଆଁଚଲ୍। ସବୁଥି ବ୍ଲାଉଜ ପିସ୍ ଆଏବା। ଆଉ ବଡି ଦେଖୁନ୍, ସବୁଥି ବ୍ଲାଉଜ ପିସ୍ ଆସବା, ମେହେନ୍ଦି କଲର ଅଛେ, ବହୁତ ହି ବଢ଼ିଆ ଲାଗୁଛେ। ମାତ୍ର 3800 ଟଙ୍କା। ମାତ୍ର 3800 ଟଙ୍କାରେ। ଇଟା ଗୁଟେ ଦେଖୁନ୍, କେତେ ବଡ଼ ଡିଜାଇନଟେ। ନର୍ତ୍ତକୀ, ହାତୀ। ସେ ବଡ଼ ଡିଜାଇନ, ଧଡ଼ି ହେଲେ ତ ଏଟା 7-8 ହଜାର ହେଇଯିବା। ଇଟା ଡବଲ ଧଡ଼ି ବନିଗଲା ବେଲେ କମ୍ ସେ କମ୍ 7000 ଟଙ୍କା ହେବା। ଏଟା ଦେଖୁନ୍, ଦେଖୁନ୍, ଆଁଚଲ୍ କେତେ ବଡ଼ ଆଁଚଲ୍ ଅଛେ। ଆଁଚଲ୍ ବି ମୟୂର ଡିଜାଇନ। ଆଉ ବଡିଟା ବି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ମାତ୍ର 4500 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ, କେନ୍ତା ଥାନ, କେତେ ହେଭି କାମ ଅଛି ଦେଖୁନ୍, ମାତ୍ର 4500 ଟଙ୍କାରେ ଆପଣମାନେ ନେଇପାରବେ। ଦେଖୁନ୍, ଇଟା ଗୁଟେ ଦେଖୁନ୍। କେତେ ଗ୍ଲେଜ୍ ଅଛେ ଦେଖୁନ୍, ପାଟ ଫେଲିଓର। ପୁରା ପାଟ ଲେଖେ ପୁରା। ପାଟ ଫେଲିଓର ହେଇଯିବା। କାମ ବି ଦେଖୁନ୍ କେତେ ସାଫ ଅଛେ। ଦେଖୁନ୍, ଏଟା ଦେଖୁନ୍, ଏଟା ଆଁଚଲ୍। 4500 ଟଙ୍କା। ଆଉ ବଡି ଦେଖୁନ୍, ମାତ୍ର 4500 ଟଙ୍କା। ଦେଖୁନ୍, କ୍ୱାଲିଟି ଆଉ ଲେଭେଲ ବହୁତ ହି ବଢ଼ିଆ ସୁନ୍ଦର ଅଛେ। ତାରପରେ ଦେଖୁନ୍ ଏଟା, ଇ ଡିଜାଇନ ତ ବହୁତ ଚଲସି। ଇଟା ଆମର କଲସି ଡିଜାଇନ। କଲସି ଡିଜାଇନ ଦେଖୁନ୍। 4000 ଟଙ୍କା। 4000 ଟଙ୍କା। ଏଟା ଆଉ ଗୁଟେ ଇଟା, ସେ ଯେନ୍ ଗୁଟେ 4500ର ଦେଖାଲା, ଇଟା ଆଉ ଗୁଟେ ତାର ଡିଜାଇନ। ହରିଣ ଡିଜାଇନ। ତାର ବି ଆଁଚଲ୍ ଦେଖୁନ୍। ଏ ଦେଖୁନ୍, ଏଟା ହେଲା ଆଁଚଲ୍। ସବୁ ଡବଲ ଧଡ଼ିର ଯେନ୍ ଶାଢ଼ୀ ମାନେ ଆସି ତାହାକେ ଫଲୋ କରାକରି ଇଟା କରାହେଇଛେ। ଇଟା ବି 4500। ଏଟା ଦେଖୁନ୍, 4500 ଟଙ୍କା ଦେଖୁନ୍, ବହୁତ ଇ ଟାଇପର ବହୁତ ଅଛେ। ତାପରେ ଗୁଟେ ସପ୍ଟାରେ ଦେଖେଇଦେମି। ସପ୍ଟାରେ ଏଟା ଦେଖୁନ୍, ଗଲା ହପ୍ତା ଭିଡିଓରେ ବହୁତ ହି ଭାଇରାଲ ହେଇଥିଲା। ଦେଖୁନ୍, ସପ୍ଟା ଡିଜାଇନ ଦେଖୁନ୍, ଆପଣ ବହୁତ ହି କମ ଦାମରେ ଏତେ ବ୍ଲାଉଜ ପିସ୍ ନା ଆସେ। ସପ୍ଟା ହେଇଛେ ବୋଲି ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍, ଏଟା ହେଲା ଆଁଚଲ୍। ଆର୍ ରେଟ୍ ବି ବହୁତ ପୁରା ଚିପ୍ ପ୍ରାଇସ୍ ଲାଗବା। ଚିପ୍ ପ୍ରାଇସ୍, ମାତ୍ର 3000 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ସପ୍ଟା ଥାଇ ଦେଖୁନ୍, 3000 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ତାର ମିଟର ଘିନବେ ବେଲେ ବି ବହୁତ ଦାମ ପଡ଼ୁଛି, ଲେକିନ୍ ଦେଖୁନ୍, ଶାଢ଼ୀ ଗୁଟେ ଦେଖୁନ୍, 3000 ଟଙ୍କାରେ ଦେଖୁନ୍, ଆପଣମାନେ ଏତ୍କି ଶସ୍ତାରେ ଶାଢ଼ୀ ପାଉଛେ ବେଲେ। ତାର ଆଉ ବି ମନ ଅଛି। ଶାଢ଼ୀ ତ ବହୁତ ହି ଭେରାଇଟି ଅଛି, ଆପଣଙ୍କୁ ଖାଲି ଆଇଡିଆ ଦିଆ ଅଛି, ତାର ମିଲସି ବେଲେ ଦେଖୁନ୍। ଦେଖୁନ୍। ଏଇ ଡିଜାଇନ ଦେଖୁନ୍, ଏଟା ବି ଦେଖୁନ୍, ସେ ବଡ଼ ସପ୍ଟା ଡିଜାଇନ ଅଛି, ଦେଖୁନ୍, କେଡ଼େ ବଢ଼ିଆ ଡିଜାଇନ ଅଛି। ଏଟା ତ 4000, 4500 କମ୍ ନାଇଁ ହେଇଥିବା, ଯେନ୍ତା ଦିଶୁଛି। ହେଇ ଆଁଚଲ୍ ଇତାର ଦେଖୁନ୍। କଲସି ଡିଜାଇନ ଅଛି। 4000, 5000 ନେବାରେ ଦରକାର ନାଇଁନ, ଇତେ ବ୍ଲାଉଜ ପିସ୍ ନା ଆସେ ଆଜ୍ଞା। ହଁ। ମାତ୍ର 3000 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, 3000 ଟଙ୍କା, ପେପର ବର୍ଡର ଥାନ କେନ୍ତା ଦିଶୁଛି ଦେଖୁନ୍, ସପ୍ଟା କାମ କେନ୍ତା ହେଇଛେ। ଯେ ଦେଖଲେ ତ ଏଟା 4500, 5000ର ଶାଢ଼ୀ ବଲବା ଦେଖଲେ, ଲେକିନ୍ ଦେଖୁନ୍, ତାଙ୍କର ଦୁକାନରେ ମାତ୍ର 3000 ଟଙ୍କାରେ ଆପଣମାନେ ଘିନି ପାରବେ। ପୁରା ଶସ୍ତାରୁ ବି ଶସ୍ତା। ତାରପରେ ଦେଖମା। ଆଉ ଗୁଟେ ଦେଖୁନ୍, ଶାଢ଼ୀଟେ। ଆଉ ଗୁଟେ ଶାଢ଼ୀ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଇତାର ବି ରେଟ୍ ଅନ୍ଦାଜ ଲଗେଇ ନାଇଁ ପାରନ୍। ଯେନ୍ ରେଟ୍‌ଟେ ଅଛେ, ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ଆଁଚଲ୍, ଇତାର ଫିର୍ ବ୍ଲାଉଜ ପିସ୍ ଆସବା, ଦେଖୁନ୍। ରେଟ୍ ଶୁନିକି ଚମକି ପଡ଼ବେ କେଁ? ହଁ। ଶାଢ଼ୀର କ୍ୱାଲିଟି ବି ବଢ଼ିଆ ବାହାରବା। ହଁ। ମାତ୍ର 2800 ଟଙ୍କା। ବ୍ଲାଉଜ ପିସ୍ ଥାଇ କରି? ବ୍ଲାଉଜ ପିସ୍ ଥାଇ କରି। ସେଥିଲାଗି ତ ଦେଖୁନ୍, ଏତ୍କି ଦୁରିଆ ଦୁରିଆ ନୁ ବି ତାକର୍ ଦୁକାନ ଘିନି ଆସୁନ୍। ଦେଖୁନ୍, ଏନ୍ତା ଶାଢ଼ୀ 2800କେ ମିଲବା ହେଲେ ଆଉ କେନ୍କେ ଯିବେ ଦେଖୁନ୍। ସେଥିଲାଗି ଦେଖୁନ୍, ଆପଣମାନେ ବି ଆସିକି ତାକର୍ ଦୁକାନ ନେଇ ଏଟା ବି ଥାନ ହେ, ଏଟା 120, 120 ସୂତାର। 120, 120 ସୂତାର ଦେଖୁନ୍ ଥାନ, ଏଟା ଯେନ୍ଟା ତାର ବେଷ୍ଟ କ୍ୱାଲିଟି ସୂତା। ଇଧର ଆଁଚଲ୍ ବ୍ଲାଉଜ ପିସ୍ ନା ଆସେ। ଆଁଚଲ୍ ବି ଦେଖୁନ୍, କେତେ ବଡ଼ ଶାଢ଼ୀର ଡିଜାଇନ ମାନେ। ବ୍ଲାଉଜ ପିସ୍ ବି ନା ଆସେ। ତାର ଧଡ଼ି ଟିକେ ୟୁନିକ୍ ଅଛେ। ଦେଖୁନ୍, ଧଡ଼ିରେ ବି ସପ୍ଟା ଥାଇ କରି ବନା ହେଇଛେ, ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଲେକିନ୍ ଥାନ ହେ, 3000 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଥାନ, ମାତ୍ର ଏଟା ବି 3000 ଟଙ୍କାରେ। ବ୍ଲାଉଜ ପିସ୍ ନା ଆସେ। ଏଟା ବି 3000 ଟଙ୍କାରେ ଆଇବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କା। ଶାଢ଼ୀର କ୍ୱାଲିଟି ଦେଖୁନ୍। 120, 120। 120, 120 ସୂତାର ଦେଖୁନ୍, ପୁରା ସାଇନିଂ ଆଇବା। ଦେଖଲେ ହିଁ ଜାନି ପକାବେ, ଲେକିନ୍ ଆପଣମାନେ ଦୁକାନକେ ଆସୁନ୍ ଯେ ଜାନି ପାରବେ। ଏଟା ବି 120, 120 ସୂତାର ହେ। ତାର ବି ଧଡ଼ି ଦେଖୁନ୍, କେତେ ବଢ଼ିଆ ଧଡ଼ି ଅଛେ, କେତେ ବଢ଼ିଆ କାମ ଦେଖୁନ୍, କେତେ ଫିନିସିଂ ଦେଇଛେ। ଏଟା ବି 3000 ଟଙ୍କା। ଏଟା ବି ଦେଖୁନ୍ 3000 ଟଙ୍କା। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଆପଣମାନେ ଯଦି ଅନଲାଇନ ମଗାବାର ଲାଗି ଚାହୁଁଛନ୍, ଉପରେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆହେଇଛେ, ସ୍କ୍ରିନଶଟ କରୁନ୍, ଆର୍ ହେ ଯେନ୍ ହ୍ୱାଟ୍ସଆପ ନମ୍ବରକେ ପଠେଇ ଆପଣମାନେ ଅନଲାଇନ ବି ଅର୍ଡର କରିପାରବେ, କି ତାକର୍ ଦୁକାନକେ ଆସିକରି ଆପଣମାନେ ଯଦି ନେବାର ଲାଗି ତାଜମହଲ ଶାଢ଼ୀ ଦେଖୁନ୍। ତାକର୍ ଦୁକାନର ଆଡ୍ରେସ ହେଲା ବର୍ଷେ ଆଗରୁ ଦେଖେଇଥିଲି, ବହୁତ ଡିମାଣ୍ଡ ନନ୍ଦପଡ଼ା, ସମ୍ବଲପୁର ନନ୍ଦପଡ଼ା। ବର୍ଷେ ଆଗରୁ ଦେଖେଇଥିଲି। ଏଇ ତାଜମହଲ ଡିଜାଇନକେ? ହଁ। ବର୍ଷେ ଆଗରୁ ଡିମାଣ୍ଡ ଥିଲା, ନାଇଁ କହୁନ୍। ଫେର୍ କେ ଆନିଛେ। ଆଉ ବର୍ଷେ ଆଗରୁ ଏଇଟା ବର୍ଷେ ଆଗରୁ ଯେହେତୁ ଷଷ୍ଠୀ ସମୟ ଚଲୁଥିଲା, ଏଇଥର ବି ଆପଣଙ୍କର ଲାଗି ଦେଖୁନ୍, ଷଷ୍ଠୀ ଆଉ ରଜ ସମୟକେ ଦେଖା ହଉଛି। ଦେଖୁନ୍, ବର୍ଷେ ଆଗର ଡିଜାଇନ, ହେଲେ ଇହାନି ବି ବହୁତ ଡିମାଣ୍ଡ ଏଇ ଶାଢ଼ୀର। ଏଟା ଦାମ? 4700 ଟଙ୍କା, with blouse piece. With blouse piece, Taj Mahal design 4700 ବେଲେ ପୁରା ଶସ୍ତା ହିଁ ଅଛେ। ଦେଖୁନ୍, ଦୁଇ ପାଲେ ତାଜମହଲ ଥାଇ କରି ଅଛେ। ତାପରେ ଆଉ ବି ଦେଖାମା। କାହିଁ ଗଲା? ଆପଣ ଦେଖୁଛନ୍ ଇ କଲେକ୍ସନରେ ନନ୍ଦପଡ଼ାକେ ଆସିକି, ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମୁଣ୍ଡା ବୋଲି କନଫ୍ୟୁଜ ଅଛନ୍, କନଫ୍ୟୁଜ ହେବାର ନାଇଁ, ତାଙ୍କର ଆଡ୍ରେସ ହେଲା ପ୍ରପର ରେମୁଣ୍ଡା। ବଢ଼ିଆ କଲରଟେ, ପର୍ପଲ କଲରରେ ଅଛେ। ହଁ। କିଏ ପିଙ୍କ କଲର କହୁଛେ, କିଏ ପର୍ପଲ କଲର କହୁଛେ। ଏଇଟା ବି ବ୍ଲାଉଜ ପିସ୍ ଆଏବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ତାର ବଡିଟା ବହୁତ ବଢ଼ିଆ ଲାଗୁଛେ ଏ କଲେକ୍ସନଟା। ମାତ୍ର 4200 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 4200 ଟଙ୍କାରେ ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନ। ଇତାର ଆଗରୁ ଆମେ ଥାନ ଡିଜାଇନ ଦେଖିଦେମା, କଲସି ଡିଜାଇନର। ଇଟା ହଉଛେ ତାର ଧଡ଼ି ବାଲା। ଦେଖୁନ୍, ଶାଢ଼ୀଟା କେନ୍ତା ଲାଗୁଛେ ମତେ କହେବେ। ବହୁତ ହି ବଢ଼ିଆ ଲାଗୁଛେ। ଆଁଚଲ ବି ଦେଖୁନ୍। ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍। ବଡିଟା ଦେଖୁନ୍। ମାତ୍ର 5000 ଟଙ୍କା। ଦେଖୁନ୍, ମାତ୍ର 5000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କଲସ ଡିଜାଇନ ଥାଇକରି, ହାତୀ ଥାଇକରି ଦେଖୁନ୍, 5000 ଟଙ୍କାରେ। ଧଡ଼ି ସପ୍ଟା ଶାଢ଼ୀ। ଧଡ଼ି ସପ୍ଟା ଶାଢ଼ୀ ଦେଖୁନ୍ ଏଟା। ଦେଖୁନ୍, ଧଡ଼ି ସପ୍ଟା ଶାଢ଼ୀ। ଧଡ଼ି ସପ୍ଟା ଡିଜାଇନ ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍‌ରେ ବି ଦେଖୁନ୍, ସେ ଧଡ଼ି ଡିଜାଇନ। କେହି ଭାବି ବି ନାଇଁ ପାରେନ୍ ଏତ୍କି ରେଟ୍। ପୁରା ଶସ୍ତା କେଁ? ବହୁତ ଶସ୍ତା। କିଛି ନାଇଁ ତ 5000 ନୁ ତ କମ୍ ନାଇଁ ହେଇଥିବା। ହେତ୍କି ନାଇଁ ନୁ, ଆଉ 1000 କମ୍ କରି କରି ମତେ ଦେଇଦେବେ 4000 ଟଙ୍କା। ମାତ୍ର? ମାତ୍ର ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ, ନମ୍ବର 1 କ୍ୱାଲିଟି ଦେଖୁନ୍, 4000 ଟଙ୍କାରେ ଦେଖୁନ୍ ତାଙ୍କର ଦୁକାନେ ମିଲି ଯାଉଛେ, ପୁରା ଶସ୍ତାରୁ ବି ଶସ୍ତା ଦାମ। ଦେଖୁନ୍, ଆପଣମାନେ ନେଇ ପାରବେ ସବୁ ଶାଢ଼ୀ ମାନେ। ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଅଛେ ଏଇ କଲେକ୍ସନ ମାନେ। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଉ ତାଙ୍କର ଦୁକାନର ନାଁ ଆପଣମାନେ ସୋ ରଖିଛନ୍, ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର। ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ଏଇଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ବହୁତ କମ୍ ଦାମ ମିଲି ଯାଉଛି। ଦେଖୁନ୍, ଏଇଟା ତାର କଲର କ୍ୱାଲିଟି ଦେଖୁନ୍ ନା, କେତେ ଗ୍ଲେଜ୍ ଯାଉଛି ଦେଖୁନ୍। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ବ୍ଲାଉଜ ପିସ୍ ବି ଆଏବା। ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 4100 ଟଙ୍କା। 4100 ଟଙ୍କାରେ? ହଁ, 4100। 4100 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣମାନେ ନେଇ ପାରବେ। ତାର ଆଉ ଗୋଟେ କଲର। କଲର ଅପସନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା। ଦେଖୁନ୍, ଏଇଟା ହେଲା ଦେଖୁନ୍ ଆଁଚଲ। ତାର ବଡି। ତାର ବଡି ଦେଖୁନ୍, ଏଇଟା ବି 4100 ଟଙ୍କା। ଯାହାକୁ ଯେନ୍ଟା ପସନ୍ଦ ଦେଖୁନ୍, ଯେନ୍ କଲର ପସନ୍ଦ ଲାଗେ ସ୍କ୍ରିନଶଟ କରି ଉପରେ ଦିଆଥିବା ନମ୍ବରରେ ପଠେଇକରି ଆପଣ ଅର୍ଡର କରିପାରବେ, ଫଟୋ ପଠେଇକରି। ଦେଖୁନ୍, ତାଙ୍କର ଦୁକାନେ କେନ୍ ପ୍ରକାରର ଶାଢ଼ୀ, କେନ୍ ପ୍ରକାରର ଜାଣା ଖୋଜିବେ, ସବୁ ଦୁକାନେ ଆଭେଲେବଲ୍ ଅଛି। ଦେଖୁନ୍, ଛୁଆଙ୍କର ଡ୍ରେସ୍ ନେଇକରି ସାର୍ଟ ସୁଟା ସବୁ ଗୁଟେ ଦୁକାନେ ଆପଣମାନେ ପାଇଯିବେ। ତାରପରେ ଦେଖୁନ୍। ଏଇଟା ଗୁଟେ ହଉଛେ ଭାଇରାଲ ଡିଜାଇନ, ଲକ୍ଷ୍ମୀ ପାଦ ଶାଢ଼ୀ କହେସନ୍। ଲକ୍ଷ୍ମୀ ପାଦ, ୟେଲୋ କଲର, ମଷ୍ଟର୍ଡ ୟେଲୋରେ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଆଉ ତାର ଧଡ଼ି ଟିକେ ଦେଖୁନ୍, କେତେ ଫିନିସିଂ ଟିକେ। ସାଇନିଂ ଧଡ଼ି ଆଏବା। ସାଇନିଂ ଧଡ଼ି ଆଉ ବହୁତ ହି ଫିନିସିଂ ଅଛେ, ବହୁତ ହି କ୍ୱାଲିଟି ଲାଗୁଛେ ବଡିଟା ଦେଖୁନ୍। ଆଁଚଲ ବି ଅଛେ, ବ୍ଲାଉଜ ପିସ୍ ବି। ଆଁଚଲରେ ବି ଲକ୍ଷ୍ମୀ ପାଦ ଡିଜାଇନ ଆଉ ବଡିରେ ବି ଲକ୍ଷ୍ମୀ ପାଦ ଡିଜାଇନ ଅଛେ। ମାତ୍ର 4300 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4300 ଟଙ୍କାରେ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ତାର ଆଉ ଗୋଟେ କଲର ଅପସନ୍। ଏଇଟା ବି ଲକ୍ଷ୍ମୀ ପାଦ ଡିଜାଇନ ଅଛେ, ଆଉ ଗୋଟେ କଲର। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଅନଲାଇନ ବି ଇଟା କରିପାରବେ ବୁକିଂ। ଅନଲାଇନ ବି ବୁକିଂ କରିପାରବେ, ଅନଲାଇନ ବି ସୁବିଧା ଇହାନି ବହୁତ ଦେଇ ଦଉଛନ୍। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏଇଟା ବି ଲକ୍ଷ୍ମୀ ପାଦ ଡିଜାଇନ ଅଛେ, ଏଇଟା ଅଲଗା କଲରରେ ଅଛେ। ଏଇଟା ଅଲଗା କଲର ଅଛେ, ସେଇ ସେମ୍ ରେଟ୍। ସେଇ ସେମ୍ ରେଟ୍। ଆଉ ଗୋଟେ କଲର ଦେଖୁନ୍, ଗୁଟେ ଗୁଟେ ଶାଢ଼ୀର ବି ଦେଖୁନ୍ ତିନି ତିନିଟା କଲର ଭେରାଇଟି ରଖୁଛନ୍। ଦେଖୁନ୍। ଆପଣଙ୍କୁ ଯଦି ପସନ୍ଦ ଲାଗୁଛେ, ଯେନ୍ କଲର ବେଲେ ବି ଚାହିଁଲେ ଆପଣମାନେ ପାଇପାରବେ। ଦେଖୁନ୍। ଏ ଦେଖୁନ୍ ଆଁଚଲ, ଆର ତାର ବଡିଟା ଦେଖୁନ୍। ସବୁ ଏକ୍ସକ୍ଲୁସିଭ କଲେକ୍ସନ, ଶୀତଳ ଷଷ୍ଠୀ, ରଜର ସ୍ପେଶାଲ କଲେକ୍ସନ। ଯେ ଯେନ୍ଟା ଚାହିଁବେ। ଆଉ ଗୋଟେ ଏଇଟା ଭାଇରାଲ ଡିଜାଇନଟେ ଦେଖାମା। ଆର ଥର ଯୁଡ଼େ କଲର ଦେଖେଇଥିଲା, ଇଥର ଦୁଇଟା ତ ପଲେଇଗଲା ଖାଇ, ଇଥର ଗୁଟେ ରେଡ୍ କଲର ହେଇଛେ। ଆର ଥର ପର୍ପଲ କଲର ଆର୍ ରାମା ଗ୍ରୀନ କଲର ଦେଖେଇଥିଲା। ଏଇଟା ରେଡ୍ କଲର ଆସିଛେ। ଏଇଟା ରେଡ୍ କଲର। କଲସ ଡିଜାଇନ ଅଛେ ଦେଖୁନ୍, ଆଉ ଷ୍ଟାର ସପ୍ତା ଅଛେ ଦେଖୁନ୍। ଏତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀ। ଏଥି ବ୍ଲାଉଜ ପିସ୍ ନା ଆସେ। ଏ ଦେଖୁନ୍, ଏଇଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ। ମାତ୍ର 5600 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, କିଛି ନା ହେଲେ ବି 7-8 ହଜାର କେ ବଲବେ ଦେଖୁନ୍ ପିନ୍ଧିଥିବେ, ଲେକିନ୍ ଦେଖୁନ୍ 5600ରେ ବେଲେ ପୁରା ଶସ୍ତାରୁ ବି ଶସ୍ତା ଦାମରେ ଦେଖୁନ୍ ଆପଣମାନେ ନେଇପାରବେ। ପୁରା ପୁଷାବା ତାକୁ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 5600। ଏଇଟା ବି ଗୋଟେ ଆର ଥର ବହୁତ ଡିମାଣ୍ଡ ହେଇଥିଲା। ବହୁତ ଭାଇରାଲ। ଡବଲ ସପ୍ତା। ଡବଲ ସପ୍ତା ଦେଖୁନ୍, ରାମା ଗ୍ରୀନ କଲର ଅଛେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡିରେ ଦେଖୁନ୍। ମାତ୍ର 4300 ଟଙ୍କା। ଡବଲ ସପ୍ତା ଥାଇକରି? ଡବଲ ସପ୍ତା ଥାଇକରି। ପୁରା ଦେଖୁନ୍, ଅଫର ନୁ ବି ଶସ୍ତା। ଗୁଟେ ବି ନାଇଁ ଦେଖେ। ହଁ। ତିନଟା କଲର ଦେଖାମି। ଦେଖୁନ୍। ଅଫର ନୁ ବି ଶସ୍ତା ପଡ଼ି। ଦେଖୁନ୍, 4300 ଟଙ୍କା। ଦେଖୁନ୍, ଏତେ ତିନଟା କଲର ବି ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ଅର୍ଡର କରିପାରବେ। ଇ ଶାଢ଼ୀ ମାନେ ଦେଖୁନ୍ ସାର୍, ମାତ୍ର ଅର୍ଡର କରିଦେବେ ନା ତ ତାର ଷ୍ଟକ୍ ପୁରେ ହିଁ ନାଇଁ। ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ଗୁଟେ ସେମ୍ ରେଟ୍ ନା? 4300। 4300 ଟଙ୍କା ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗବା। ଇଟା ଆମର ସାବିତ୍ରୀ ଫାବିତ୍ରୀ ସରିଗଲା। ହଁ। ବେଲେ ଇ ସବୁ ଶାଢ଼ୀର ରେଟ୍ ଉତରି ଯାଇଛେ। ଉତରି ଯାଇଛେ ନା ତ, ଏଟା କିଛି ନା ହେଲେ ବି 5000 ଉପରେ ମିଲୁଥିବା। ସେ ଟାଇମରେ 5000 ଥିଲା। 5000 ଥିଲା। ଇହାଦେ ଦେଖୁନ୍, ରେଟ୍ ଉତରି କରି ଆପଣଙ୍କର ଲାଗି ଦେଖୁନ୍ 4300 ଟଙ୍କା ଦେଖୁନ୍ ଶାଢ଼ୀ। ମାତ୍ର 4300 ଟଙ୍କା। ମାତ୍ର 4300 ଟଙ୍କା ଦେଖୁନ୍। ଫିର୍ ବି ଦେଖୁନ୍ 4800 ଲେଖା ହେଇଛେ, ଆପଣଙ୍କର ଲାଗି ଦେଖୁନ୍ 4300 ଟଙ୍କାରେ ଆପଣଙ୍କୁ ଦିଆ ହଉଛେ। ଦେଖୁନ୍, ପୁରା ଶସ୍ତା ଦାମରେ ଦେଖୁନ୍ ଆପଣମାନେ ନେଇ ପାରବେ। ଦେଖୁନ୍, ମୟୂର ଡିଜାଇନ। ସବୁ ଆମର ପାଖେ ୟୁନିକ୍ ହିଁ ମିଲବା। ମୟୂର ଡିଜାଇନ ଅଛେ ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍। ସାଇନିଂ ବି ମାରୁଛେ ଦେଖୁନ୍। ସାଇନିଂ ବି ମାରବା, ବ୍ଲାଉଜ ପିସ୍ ବି ଅଛେ। ଆଉ କପଡ଼ା ବି ଦେଖୁନ୍, ବହୁତ ହି ସ୍ମୁଥ ଲାଗୁଛେ, ଦେଖିଲେ ହିଁ ଜଣା ଯାଉଛେ। ଏଇଟା ମାତ୍ର 5000 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଟା ତାର ଆଗରୁ ଆସିଥିଲା ଭିଡିଓ ତକ ବି ଆମର ନେଇ ଯାଇ। ନେଇ ଯାଇ। 5500 ବିକିଥିଲୁ। ବିକା ହେଇଥିଲା। ସେ ସମୟ ହାଇ ରେଟ୍ ଥିଲା। ଇହାଦେ ରେଟ୍ ଉତରି ଯାଇଛେ ବୋଲି 5000 ଟଙ୍କା। ଏଇଟା ବି ଦେଖୁନ୍। 4800 ଟଙ୍କାରେ। ସବୁ ରେଟ୍ ଉତରି କରି ଆସିଛେ ଆଜ୍ଞା ଏଥର। ଏ ଦେଖୁନ୍ ଆଁଚଲ। ଆର୍ ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। 4800। ମାତ୍ର 4800 ଟଙ୍କା। ୱିଥ୍ ବ୍ଲାଉଜ ପିସ୍ ଦେଖୁନ୍, ମାତ୍ର 4800 ଟଙ୍କାରେ ଷ୍ଟାର ସପ୍ଟା। ଡବଲ ଧଡ଼ି ଷ୍ଟାର ସପ୍ଟା। ଟ୍ରିପଲ ଷ୍ଟାର ସପ୍ଟା, ଡବଲ ଧଡ଼ି ଭିତରେ ବି ଷ୍ଟାର ଅଛେ, ମଝିରେ ବି ଗୁଟେ ଲାଇନ୍ ଷ୍ଟାର ଅଛେ ଦେଖୁନ୍। କେତେ ଖାସିୟତ ଅଛେ ଶାଢ଼ୀଟା ଦେଖୁନ୍। ଏ ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲରେ ବି ଷ୍ଟାର। ଆଁଚଲରେ ବି ଷ୍ଟାର ପାଇବେ। ଆର୍ ବଡିରେ ବି ଷ୍ଟାର ଦେଖୁନ୍, ଟ୍ରିପଲ ଷ୍ଟାର ଅଛେ। ଟ୍ରିପଲ ଷ୍ଟାର ଅଛେ। ଆର୍ ତାପରେ ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏଟାର ଦାମ? ମାତ୍ର 5600 ଟଙ୍କା। ଇ ଏତ୍କି ହେଭି ଥାଇକରି ବି? ହଁ। ଅଫର ନୁ ବି ଦେଖୁନ୍, ଶସ୍ତା ପଡ଼ଲା ଦେଖୁନ୍, 5600ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା, ଟ୍ରିପଲ ଷ୍ଟାର ସପ୍ଟା ଦେଖୁନ୍, କାଇଁ ଖୁଜି ଆସବେ ବେଲେ ବି ଏତ୍କି ଶସ୍ତା ନାଇଁ ପା। ହେଲେ ଶିବାନୀ ମେହେର ନାନୀଙ୍କର ଦୁକାନୁ ଏନ୍ତା ଏନ୍ତା ଶାଢ଼ୀ। ତାର ଆଉ ଗୁଟେ କଲର ଦେଖୁନ୍। ତାର ଆଉ ଗୁଟେ କଲର ଅପସନ ବି ଆଭେଲେବଲ ଅଛେ ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ତାର ତିନିଟା କଲର ମୋର ପାଖେ ଅଛେ। ତିନିଟା କଲର ଆଭେଲେବଲ ଅଛେ ଦେଖୁନ୍, ଏଟା ହେଲା ତାର ଆଁଚଲ। ଆର୍ ବଡି ଦେଖୁନ୍। ତିନିଟି ବ୍ଲାଉଜ ପିସ୍ ୱାର୍କ ଅଛେ। ତିନିଟି ବ୍ଲାଉଜ ପିସ୍ ୱାର୍କ ହେବା ଦେଖୁନ୍, କେତେ ହେଭି ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 5600 ଟଙ୍କାରେ ଦେଖୁନ୍। ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛେ, ଟ୍ରିପଲ ଷ୍ଟାର। ଦେଖୁନ୍, ତାର ଆଉ ଗୁଟେ ଏଇଟା କଲର। ଆଉ ଗୁଟେ କଲର ବି ଆଭେଲେବଲ ଅଛେ ଦେଖୁନ୍। ହଁ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା। ଏଇଟା ବି ବ୍ଲାଉଜ। ଏଇଟା ବି ଆଉ ଗୁଟେ କଲର ଅପସନ ଆଭେଲେବଲ ଅଛେ, ଏଟାର ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ହେଇ 5600 ଟଙ୍କା। ହେଇ 5600 ଟଙ୍କା ପଡ଼ବା। ଦେଖୁନ୍, ପୁରା କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, ସବୁ ନୂଆ ନୂଆ ଶୀତଳ ଷଷ୍ଠୀ ଆର୍ ରଜର ଏଇ ଦେଖୁନ୍ ଆସିଯାଇଛେ ଏଇଟା, ପୁରା କମ୍ ଦାମରେ ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଆପଣ ଆସିକି ତାଙ୍କ ଦୁକାନରୁ ନେଇ ପାରବେ, କି ନା ତ ଅନଲାଇନ ବି ମଗାବେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ। ଆମେ ଏଟା ବହୁତ ଉଞ୍ଚା ରେଟ୍ରେ ବିକିଥିଲା, ଫୁଲ୍ ଧଡ଼ି ହେଲା ଉତାରୁ ବି। କପଡ଼ାର କ୍ୱାଲିଟି ଲାଗି 5.5, 6ରେ ବିକିଥିଲା। ଇହାଦିନି ଏଇଟା ମାତ୍ର ଘଟି କରି ହଉଛେ 5200 ଟଙ୍କା। ଦେଖୁନ୍, ମାତ୍ର 5200 ଟଙ୍କା। ଦେଖୁନ୍, ନମ୍ବର ୱାନ୍ କ୍ୱାଲିଟିର ଆପଣମାନେ ଡବଲ ଧଡ଼ି ନେଇ ପାରବେ। ଦେଖୁନ୍, ଏଟା ଧଡ଼ି ବି ଦେଖୁନ୍, ପାଟ ଧଡ଼ିରେ ଅଛେ, 5200 ଟଙ୍କାରେ। ଦେଖୁନ୍, ତାର ଯୁଡ଼େ କଲର ଅପସନ୍ ଅଛେ। ଯୁଡ଼େ କଲର ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ଡିଜାଇନ ପୁରା ସେମ୍ ଆସବା, କଲର ଖାଲି ଅପସନ୍ ଅଲଗା ଅଲଗା। ଦେଖୁନ୍, 5200 ଟଙ୍କା with blouse piece. 5200 with blouse piece ଏଟା। ଦେଖୁନ୍, ସପ୍ଟା ଶାଢ଼ୀ। ତାର ଆଗରୁ ତ ଆମେ ଭିଡିଓ ମାନକୁ ଦେଖେଇଛୁଁ, ହପ୍ତେ ଆଗରୁ ବି ଦେଖେଇଛୁଁ ଏଇଟା। 6000 ଟଙ୍କା, 6000 ଟଙ୍କା ବୋଲି କରି କହି କହି କରି ବିକିଛୁଁ। ଇହାନି କେତେ ଅଛେ? ମାତ୍ର 5600 ଟଙ୍କା। ଦେଖୁନ୍, ପୁରା ହାତୋ ହାତ, ପୁରା ଫ୍ଲାଟ ଡିସକାଉଣ୍ଟ। ଦେଖୁନ୍, 400 ଟଙ୍କା ଆପଣଙ୍କର ଲାଗି ପୁରା ଅଫର ରେଟ୍। ଦେଖୁନ୍, ଗଲା ହପ୍ତାର ଭିଡିଓ ବି ଦେଖିଥିବେ, 6000ରେ ଛଡ଼ା ହେଇଥିଲା। ଏଇଟା ବି 5000, 400 ଟଙ୍କା କମି ଯାଇଛେ। 5500 ଟଙ୍କା। 5500। ଦେଖୁନ୍, ଏଠି 500 ଟଙ୍କା କମି ଯାଇଛେ। ଦେଖୁନ୍। ଏ ଦେଖୁନ୍ ଆଁଚଲ। ଆର୍ ତାର ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। 5500ରେ ଦେଖୁନ୍, ଆପଣମାନେ ଏନ୍ତା ଡିଜାଇନ ବି ତାଙ୍କର ଦୁକାନରେ ନେଇ ପାରବେ। ଦେଖୁନ୍, ଇତାର ଷଷ୍ଠୀ ଅଫର, ରଜ ଅଫର। ଆର୍ ଏଇଟା ତ ଯାହା ହେଲେ ବି ଏଇଟା ଷ୍ଟକ୍ ପୁରବା ନାଇଁ, ଯେନ୍ କଲର ଆଉ ଏଇଟା ଦେଖୁନ୍, ଏଇଟା ଫେର୍ ଗୁଟେ ନୂଆ କଲର ଆଇଛେ, ଚନ୍ଦନ କଲର ଆଇଛେ ଦେଖୁନ୍। ଚନ୍ଦନ କଲରରେ ଅଛି। ଏଟା ଛଅ ଧଡ଼ିରେ ଅଛି। ଛଅ ଧଡ଼ିରେ ଅଛି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ତାର ଆଗରୁ 7-7000 ଟଙ୍କାରେ ବିକିଥିଲା। ଅଲଗା ଭିଡିଓ ମାନେ ଦେଖିଥିବେ ହେଲେ ଜାନିଥିବେ। ହଁ। ଏଇ ମାତ୍ର 6500। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 6500 ବେଲେ ନାଇଁ? ହଁ। ତାର ଆଉ ଗୁଟେ କଲର ଅଛେ। ଆଉ ଇ କଲର ତ ଆଉ ବଢ଼ିଆ ଦିଶୁଛେ। ବ୍ୟାକ୍ କରି କରି ଭିଡିଓ ମାନେ ଦେଖିବେ, ଆଗରଟା ମାନେ ବେଲେ ସବୁ ରେଟ୍ କମ୍ପେୟାର କରି ଦେଖିବେ ବେଲେ ଆପଣମାନେ ଜାନି ପକାବେ କେତେ ରେଟ୍ ଉତରିଛେ, କେତେ ଶସ୍ତାରେ ଆପଣ ଆଁଚଲ। ଆଁଚଲ ସବୁ ବ୍ଲାଉଜ ପିସ୍ ବି ଆଏବା। ଆଉ ଆଜିର ଲାଷ୍ଟ କଲେକ୍ସନ ଗୁଟେ ଦେଖାମା। ହେଇ ଛଅ ଧଡ଼ି ଉପରେ। ତାପରେ ଆମର ନେକ୍ସଟ ଭିଡିଓରେ ଆଉ ବଡ଼ ବଡ଼ ଶାଢ଼ୀ ଆଉ ନୂଆ ନୂଆ ଡିଜାଇନ ମାନେ। ସେଟା ସ୍ପେଶାଲ ରଜ ଅଫର ଥିବା। ହଁ, ସେ ଚଉଡ଼ା ଚଉଡ଼ା ଧଡ଼ି ବ୍ଲାଉଜ ପିସ୍ ୱାର୍କରେ ଦେଖମା। ଦେଖୁନ୍, ଏଟା ହେଲା ଆଁଚଲ। ଏଟା ତା ବଡି ଦେଖୁନ୍, କେତେ ବଢ଼ିଆ ଝୁଟି। ହେଇ 6500 ଟଙ୍କା। 6500 ଦେଖୁନ୍, ଏନ୍ତା ଏନ୍ତା ଛଅ ଧଡ଼ି ବାଲା ବି ତାଙ୍କର ଦୁକାନେ ମିଲି ଯାଉଛେ। ଆପଣମାନେ ଆସିକି ତାଙ୍କର ଦୁକାନେ ଏଟା ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା ନନ୍ଦପଡ଼ାରେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ଯଦି ଆସୁଛନ୍ ବେଲେ ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ରାସ୍ତାଘାଟ ଜାନବାର୍ ଲାଗି ଅସୁବିଧା ହେଲା, ଦୁକାନ ରାସ୍ତା ଜାନବାର୍ ଲାଗି ଅସୁବିଧା ହେଲା, ତାଙ୍କର ନମ୍ବରକେ କଲ୍ କରିଦେଲେ ଆପଣଙ୍କୁ ଆର୍ ଲୋକେସନ ଦରକାର ଥିବା ବେଲେ ଆମର ଯେନ୍ ନମ୍ବରଟା ଶୋ ହଉଛେ, ହେଥି ହାଇ ମେସେଜ। ହାଇ ମେସେଜ କଲେ ଅଟୋ ଲୋକେସନ ପଲେଇ ଯିବା। ଆପଣମାନେ ସେ ଡାଇରେକ୍ସନ ସେଟ୍ କରିକି ଆରାମ ସେ ଆଉ ଇହାଛିନି 2-4 ଦିନ ଆମକୁ ଟିକେ ପ୍ରୋବ୍ଲେମ ରହେବା। ହଁ। ଆଇବାର୍ ଲାଗି, ଆଇବାରଟା ଆସି ପାରବେ, ଆମର ଦୁକାନ ଓପନ ରହେବା, ବନ୍ଦ ନାଇଁ ହୁଏ। ବନ୍ଦ ନାଇଁ, ବାକି ପାର୍କିଂ ଲାଗି ଟିକେ ପାର୍କିଂ ଲାଗି ଟିକେ ଆମକୁ ଅସୁବିଧା ହେବା। ଯେନ୍ ମାନେ ବି ଆଇବେ, ରିଙ୍ଗ ରୋଡକେ ଆଇବେ, ରିଙ୍ଗ ରୋଡେ ଗାଡ଼ି ରଖିକରି ଆମର ଇନକେ 20-30 କଦମ ଚାଲି କରି ଆଇବାକେ ପଡ଼ବା। ଯେହେତୁ ଶୀତଳ ଷଷ୍ଠୀର ସବୁ ପରଭା ମାନେ ବାଟୁ ଯିବା। ଆମର ତ ଏଇଟା ଫେମସ ଜାଗା ହିଁ ହେ ଶୀତଳ ଷଷ୍ଠୀ। ପୁରା ରୋଡ ଲାଗି କରି ଅଛେ, ଆପଣମାନେ ଦେଖି ପାରୁଥିବେ, ବେଲକୋନି ନୁ ଦିଶୁଥିବା ପୁରା। ଦେଖୁନ୍, ଏଇଟା ସେ ବେଲକୋନି, ଏନ ଦେଖୁନ୍, ସେ ପରଭା ମାନେ ଦିଶୁଛେ ବି। ମହାପ୍ରଭୁଙ୍କର ଏଇଟା ଇହାନି ଜରିରେ ଢାପି ଦେଇଛନ୍, ନା ତ ଏଇଟା ସବୁ ପରଭା ବାଟକେ ଯାଇକରି ଟିକେ କରିଦିଅ। ଦେଖୁନ୍, ଏଇଟା ଷଷ୍ଠୀର ଜାଗା ଦେଖୁନ୍, ଏଇଟା ନନ୍ଦପଡ଼ାର ଜାଗା ଦେଖୁନ୍, ଚିନ୍ତା ଦେଖୁନ୍, ସଜା ସଜି ଚାଲିଛେ। ଆମେ ତ ଦିନେ 2 ଦିନ ଆଗରୁ ହିଁ ସୁଟିଂ କରୁଛୁ, ଆର୍ ଦିନେ 2 ଦିନ ପରେ ଦେଖୁନ୍, ଯେନ୍ ଦିନ ଆପଣ ଏଟା ଭିଡ଼ିଓ ଦେଖୁଥିବେ, ଗଜ ଗଜ ହଉଥିବା ପୁରା। ଏଟା ଦେଖୁନ୍, ଏ ଦେଖୁନ୍, ପତ୍ର ପେଣି ଏଟା ସବୁ ଚାଲିଛେ। ଏଟା ମାନେ ଏଟା ହେଲା ପୁରା ନନ୍ଦପଡ଼ାର ଯେନ୍ ତାର ଦୁକାନ ଯେନ୍ ଅଛେ, ଏଟା ଫାର୍ଷ୍ଟ ଫ୍ଲୋରରେ ହିଁ ତାଙ୍କର ଦୁକାନ ଅଛେ। ଆର୍ ଏଟା ଦେଖୁନ୍, ପୁରା ରାସ୍ତା 100-150 ମିଟର ଆଗକେ ଗଲେ ହେନ ଶିବ ମନ୍ଦିର ଅଛେ, ହେନ ହିଁ ମେନ୍ ଯାତ୍ରାଟା ହେସି। ତ ଦେଖଲେ କିଛି ଏନ୍ତା ହିସାବେ ତାଙ୍କର ଥିଲା ଆଜିର ଭିଡ଼ିଓଟା। ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି କଲେକ୍ସନ ଆଉ ବହୁତ କମ୍ ରେଞ୍ଜରେ ଥିଲା। ଦେଖୁନ୍, ଆଜିର ଯାହା ଶାଢ଼ୀ ଦେଖଲା ସବୁ 6000, 6500 ଭିତରେ ହେଇଥିଲା ଆଉ ବହୁତ ହି ବଢ଼ିଆ କଲେକ୍ସନ ଲାଗଲା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ଆଉ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।